ନମସ୍କାର, ସମସ୍ତଙ୍କୁ ସୁପ୍ରଭାତ। ଯେତେବେଳେ ପରୀକ୍ଷା ପାସ୍ ପାସ୍ ହେଇଯାଏସି, କବିତାଟେ ସୋର୍ ହେସି କପି। ଆମେ ପରୀକ୍ଷା ଦେବାର ଆଘନୁ ସତ୍ୟନାରାୟଣ ପୂଜା କରସୁଁ, କିନ୍ତୁ ଏବେ ବି ପିଲାମାନେ ଅଛନ୍, ସତ୍ୟନାରାୟଣ ପୂଜା କରବାର୍ ସାଙ୍ଗେ ସାଙ୍ଗେ କପିକେ ଗଲେ ପୂଜା କରୁଛନ୍। ସେମାନଙ୍କର୍ ଲାଗି କପି ହିଁ ସାହା ଭରସା ଏ। ଆସୁନ୍, ସେ ବାବଦେ ଶୁନ୍ମା କବିତା କପି। ଜୁହାର ଜୁହାର ଗୋ ମା ପକେଟ୍ ବାସିନୀ, ପକେଟ୍ ଭିତରେ ତୋର୍ ଘର୍। କପିକେ ପିଲାମାନେ କାଁ ବଲିକରି କହେସନ୍, ସେଟା ହଉଛେ ଇ କବିତାର୍ ମୁଖଡ଼ା ଏ। ସେ ବାବଦେ ହିଁ କବିତା ଲେଖା ହେଇଛେ। ଜୁହାର ଜୁହାର ଗୋ ମା ପକେଟ୍ ବାସିନୀ, ପକେଟ୍ ଭିତରେ ତୋର୍ ଘର୍। କେତେ ଯତନ କରି ଆନିଛେ ତତେ ମା, ପରୀକ୍ଷା ହଲ୍‌ରେ ଟିକେ ଦୟା କର୍। ତୋର୍ ଭକତ୍ ଆଏଜ୍ କିଛି ନାଇଁ ଜାନି ଗୋ, ଗୁହାରି କରୁଛେ ତତେ। ତୋର୍ ଭକତ୍ ଆଏଜ୍ କିଛି ନାଇଁ ଜାନି ଗୋ, ଗୁହାରି କରୁଛେ ତତେ। ପରୀକ୍ଷା ସର୍ବାର୍ ଯାଏ ପଣ ଡାଲିଥିବୁ, ସାହା ହେଇଥିବୁ ମତେ। ତୁଇ ଯଦି ମା ସାହା ହେଇଥିବୁ, ତୁଇ ଯଦି ମା ସାହା ହେଇଥିବୁ, ମୁରୁଖ୍ ବି ବେଷ୍ଟେନ୍ ପାଏବା। ତୋର୍ କୃପା ହେଲେ ଚାକିରି ପାଇସେ ତୋର୍ ନାଁ ଭଜୁଥିବା। ବୋର୍ଡର ଆରୁ ଲେକ୍ଚର ତୋର୍ ଦୁହି ଶତ୍ରୁ, ବୋର୍ଡର ଆରୁ ଲେକ୍ଚର ତୋର୍ ଦୁହି ଶତ୍ରୁ, ତର୍କି କରି ଟିକେ ଥିବୁ। ତୋର୍ ଭକତ୍ ପାସ୍କେ ଆସୁଥିବେ ଯଦି ତାହାକୁ ଦେଖା ନାଇଁ ଦେବୁ। ତତେ ଯଦି ଗୋ ମା ଦେଖି ପାଏବେ, ତତେ ଯଦି ଗୋ ମା ଦେଖି ପାଏବେ, ମୋର୍ ଠାନୁ ଛଡ଼େଇ ନେବେ। ଦୁହି ହାତେ ତତେ ଚିରି ଫାରି କରି ମତେ ବିଲ ଦୁଃଖ୍ ଦେବେ। ମୁଇଁ ଗୁଟେ ମୁରୁଖ୍ ଯାହା ଜାନିଥିଲି, ମୁଇଁ ଗୁଟେ ମୁରୁଖ୍ ଯାହା ଜାନିଥିଲି, ସବୁ ତ ତତେ ମା କହେଲି। ଭୁଲ୍ ଥିଲେ ମତେ ମାଫ୍ କରବୁ ଗୋ, ଏତ୍କି ଥି ମୁଇଁ ରହେଲି, ଏତ୍କି ଥି ମୁଇଁ ରହେଲି, ଏତ୍କି ଥି ମୁଇଁ ରହେଲି। ଜୟ ଭାଷା, ଜୟ ଶିକ୍ଷା।